Hello friends, good afternoon. ଆଜି ଟିକେ ମତେ ଭଲ୍ ନି ଲାଗେ, ମତେ ଜର୍ ଆନଛେ ଯେ ମୋର୍ ପିଲା ଟୁକେଲ୍ କେନ୍ତା ମତେ କାମ୍ କରିଦଉଛନ୍ ଦେଖ। ଆମର୍ ନନୀ ବାବୁ ଇଟା କିନି ବନ୍ଧେଇ ଦଉଛନ୍, ମୁଇଁ ସକାଲେ ନି ବନ୍ଧେଇ ନା ଯେ। ଦେଖ, ଇଟା ସେ ଗଲା ରବିବାର ଯେନ୍ ଭୁଜି ନି କରିଥିନୁ କେଁ, ଆଜି ଇଟା ଆର୍ ଭୁଜି କରମୁ ବୋଲିକରି ଇଟା ମତେ ଭୁଟତେ ଆସିଛନ୍, ଇଟା ଭୁଜି କରମୁ ବୋଲିକରି। ମତେ ଭଲ୍ ନି ଲାଗବାର୍ କିନି, ଯେଟା ସଫା କର, ଭୁଜି କର୍ମା। ମତେ ଭୁରତେ ଆସିଛନ୍ ଇଟା ଭୁଜି କର୍ମୁ ବୋଲିକରି, ଜାନଛ କି ନି? ସଫା କର, ମାଡ଼ି ଚାଲ, ମାଡ଼ି ଚାଲ। ତ ଫ୍ରେଣ୍ଡସ୍, ଆପଣମାନେ ଭାବୁଥିବେ, ଛୁଆମାନକେ କାମ୍ କରି ମଗୁଛେ ବୋଲିକରି, ତାର୍ ପୁତୁରା ଟୁକେଲ୍ ମାନକେ ବୋଲିକରି। ହେନ୍ତା କିଛି ନି। ମୁଇଁ, ସେମାନେ ଗଲା ସଣ୍ଡେରେ ଯେନ୍ ଭୁଜି କରିଥିନୁ, ତ ମୁଇଁ ଭିଡ଼ିଓ ଟିକେ ଛାଡ଼ି ନି ପାରିନ, ସର୍ଟ ଭିଡ଼ିଓ ଛାଡ଼ବା। ତ ଆସ, ଆସ, ବସ, ଆସ। ତ ଇଟା ଦେଖୁନ୍, ସମସ୍ତେ ଅଛନ୍ ଇଟା। ମୁଇଁ ତମକୁ କାମ୍ କରି ମଗାନି କେଁ? ଉପରକେ ଚଢ଼ିଥିଲି। ଉପରକେ ଚଢ଼ିଥିଲ। ତ ଇଟା ସବୁ ଛୁଆମାନେ ଇଟା ଅଛନ୍, ଆଉ ମତେ କହୁଛନ୍ କି ନେକ୍ସଟ ସଣ୍ଡେରେ ଭୁଜି କର୍ମୁ ବୋଲିକରି, ତ ଇଟା ସଫା କରସୁଁ ବୋଲିକରି କହୁଥିଲେ। ଆର୍ ଆଜି ଇଟା ସଫା କରୁଥିଲେ ଯେ ସେମାନକେ ସଫା ନି କର ବୋଲି ମନା କନି କି ନି କହ? ହଇ। ଉପରକେ ଚଢ଼ିଥିଲି। କେତେ କାମ୍ କରିଛନ୍ ଦେଖ ଏମାନେ। ଚାଚି, ହଁ? ଚାଲ ଭିଡ଼ିଓ କରବା, ମୁଁ ଉପରକେ ଚଢ଼ବି ଯେ। ଦେଖ, ଭିଡ଼ିଓ କରବା ବୋଲେ, ଇମାନେ ଭିଡ଼ିଓ ଚକ୍କରରେ କିନି ମାନେ ବନ୍ଧଉଥିଲେ ଆର୍ ସଫା କଲେ, ହେନ୍ତା କିଛି ନି ଭାବବେ। ତାର୍ ପୁତୁରା ଟୁକେଲ୍ ମାନକେ ବନ୍ଧେଇ ମଗୁଛେ ବୋଲିକରି। ମୁଇଁ ବନ୍ଧେଇ ମଗାନି? ନାଇଁ। ଇଟା ଭୁଜି କରବାର୍ ଲାଗି ମତେ ଇଟା ମନେ ଆସିଛନ୍। ତ ଇ ରବିବାରେ ତ ଆମର୍ ଝିଆରୀର ଗୁଟେ ଭାତ୍ ଖୁଆନି ଅଛେ, ଆମର୍ ମଝିଆ ନାନୀ ଘର। ତ ଇ ରବିବାରେ ନି କରୁନା, ହେଁ? ହଁ, ଆର୍ ରବିବାର। ହଁ। ଆରୁ ସେଟା ବାହାରେ କର୍ମା, ହେଁ? ହଁ। ଘରେ ନି କରୁଁ। ସେଟା ତ ନୂଆ ବର୍ଷ ବି ପଲେଇ ଆସିଥିବା ନା? ନା? ଆର୍ ଆମର୍ ଛୁଟି ବି ଥିବା ନା ସ୍କୁଲ ମାନେ। ତମେ ଇହାଦେ ଆମର୍ ରିତିକ୍‌କେ ଧରି କରି କେନ୍ ଯାଇଥିଲ? ତମେ ଆମର୍ ରିତିକ୍‌କେ ଧରି କରି କେନ୍ ଯାଇଥିଲ? ରିତିକ୍‌କେ ତମ ଘର୍ ଯାଇଥିଲ କେନ୍ ଯେ? ହଏ, ମାଂସ ଖାଇନ ନା? ମାଂସ ଖାଇଲ? ଦେଖୁଛ? ହେଲା ନା, ହେଲା ନା, ହେଲା। ତ ଆମର୍ ରିତିକ୍ କିନି ସେ ଭୁଜି କର୍ମୁ ବୋଲିକରି ସେ ବାୟା ହେଇଯାଇଛେ, ଆଉ ସେ ସଫା କରି ଚାଲି ବସିଛେ। ନା ରେ, ତୁଇ ଭୁଜି କରବୁ? ହଏ ବଲେ। ବାଃ, ଏତେ ଟେନସନ୍। ଝାଡ଼ା ହେଇଯାଇଛେ ନା? ଝାଡ଼ା ହେଇଯାଇଥିଲା। ପେଟ୍ ଗରମ ହେଇଗଲା କି? ତ ଫ୍ରେଣ୍ଡସ୍, ମୋର୍ ଲାଗି କିନି ମୋର୍ ପିଲା ଛୁଆ ବେଶୀ ଇମ୍ପୋର୍ଟାଣ୍ଟ ହେ। ତାକର୍ ଖୁସିରେ ଯେନ୍ତା କରସନ୍ କିନି, ମନ୍ ନିକେ ସବୁ ଛୁଆ ମନ୍ ନିକେ ଏକା ଆଏସନ୍, ଭୁଜି ଭାତି କଲେ କର୍ମୁ ବସନ୍। ଆଉ ସେମନକେ କିନି ମୁଇଁ ରାନ୍ଧି ରୁନ୍ଧା କରିଦେସି। ତ ଏଇଟା ଆଜି ତ କେଁ ବାର ହେଲା, ଗୁରୁବାର ହେଇଗଲା। ଗୁରୁବାର। ଗୁରୁବାର ଦିନ ଏଇଟା ଆର୍ 2 ଦିନ ରବିବାର ଆଇବା। ତ ଏଇଟା ମତେ ଭୁର୍ତି ଆସିଥିଲେ ଯେ ସେମାନେ ନି ଜାନଥି ଯେ କିନି ଆମ ନିନିର ଭାତ ଖୁଆନି ବୋଲିକରି। ତ ନେକ୍ସଟ ରବିବାରେ କର୍ମା। ଏବେ ବୁଲି ଯିମା ପୁର୍ନା ଘର୍। ହଁ। ଚାଲ, ସେନେ ବ୍ୟାଟ୍ ବଲ୍ ଖେଲମୁ। ବ୍ୟାଟ୍ ବଲ୍ ଖେଲମୁ ପରେ। ଦେଖ, ସେମାନେ ଛୁଆ, ମତେ ବି ଛୁଆ କରିଦେସନ୍ ନି ମନେ, ଜାନଛ ତ। ଉପର ଚଘବ। ଦେଖ, ଉପର ଚଘ, ଗୋଡ଼ ଭାଙ୍ଗି ଗଲା। ତମର ମା ମକେ ଗାଏଲ୍ ଦେଲେ କେନ୍ତା କରମି? କିଛି ନି ହେଇଥିଲା। ଇ ଲାଇଭ୍‌ରେ ଭିଡ଼ିଓରେ ଥିବା ଯେ, ତମର ମା ବି ମକେ ନିନ୍ଦା ନି ଦି ପାରନ୍ ନା। ମୋର୍ ଟୁ ପିଲା ଛୁଆକେ ଡାକୁଛେ ଆର୍ ଉପରକେ ଚଢ଼ଉଛେ ବୋଲବି। ଚାଲ, କିଛି ନି ହେ। କିଛି ନି ହୁଏ ତ। ଚଢ଼ମା ତ। ହଁ, ମୁଇଁ ତ ଏ ଉପରକେ ଚଢ଼ିଥିଲି। ଚାଲ, ଭାଇ। ତ ଫ୍ରେଣ୍ଡସ୍, ମୁଇଁ ରଖୁଛେଁ, ମୋର୍ ପିଲା ଟୁକୁର୍ ଉପର ଚଢ଼ି ଯାଉଛନ୍, ତାକର୍ ପଛ୍ ପଛ୍ ଯାଏସି ମୁଇଁ ଛନେ। ତ ରଖୁଛେଁ, ଜୁହାର, ଜୟ ମା ସମଲେଇ।